ଜୁହାର, ସ୍ୱାଗତ କରୁଛେ ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ପରଛା ବାସି ଭିଡିଓକେ। ବାସି ଭିଡିଓ ଇଥିଲାଗି କହେଲି କି ଆପଣ ଜାନିଥିବେ, ଯେନ୍ ମାନେ ରେଗୁଲାର ଭିଉଅର ଆନ୍ ମୋର୍, ମୋର୍ ଫୋନ 1.5 ମାସ ତଲେ, ପ୍ରାୟ ବୋଧେ 13 ଏପ୍ରିଲ, ସରି, ମାର୍ଚ୍ଚ 13-14 ତାରିଖ ଆଡ଼େ ଖରାପ ହେଇଯାଇଥିଲା। ତ ସେଥିରେ କେତେଟା ଭିଡିଓ ମୋର ଥିଲା, ଗୋଟେ ବ୍ଲଗିଂଟେ ଥିଲା, ଯେନ୍ଟା କି ମୁଁ ବରପାଲି ଗୋଟେ ବଡୁ ଘର ଯାଇଥିଲି, ତାର ବ୍ଲଗିଂଟା ଥିଲା, ସେଟା ମୁଁ ଦେଖେଇ ନାଇଁ ପାରିଥିଲି। ଆଉ ସେଟା ଟିକେ ସ୍ପେଶାଲ ଥିଲା, କାରଣ ସେଥିରେ କେତେଟା ଇମ୍ପୋର୍ଟାଣ୍ଟ ଲୋକ ବି ସେଥିରେ ମୁଇଁ କଭର କରିଥିଲି। ତ ସେ ଭିଡିଓଟା ମୁଇଁ ଆପଣଙ୍କର ମାନଙ୍କର ସେ ସେୟାର କରବାକେ ଚାହିଁଲି, ବଟ୍ ଫୋନ ବିଲକୁଲ ଅନ୍ ନାଇଁ ହେଲା। ମୁଇଁ ସେ ଭିଡିଓକେ ଲ୍ୟାପଟପକେ ବି ଆନି ନାଇଁ ପାରିଲି, ଆଉ ଆପଣମାନଙ୍କୁ ଦେଖେଇ ନାଇଁ ପାରିଲି। ତ ସଡନଲି କାଲି ରାତି ମତେ ଲାଗଲା କି ମୋର ଫୋନ ତ ମାସେ ହେଲା ସୁଇଚ ଅଫ୍ ହେଇକି ପଡ଼ିଛେ, ଅନ୍ କରିଦେଲେ ମେବି ଫୋନ ଚାଲୁଥିବା କାଏଁ ସେ। ତ ମୁଇଁ ଆଜ୍ ସକାଲୁ ସଡନଲି ଯେତେବେଳେ ସେଟାକେ ଅନ୍ କଲି, ଅନ୍ କଲାକେ ଫୋନଟା ଚାଲୁଛେ। ତ ମୁଇଁ ସେ ଭିଡିଓ ମାନେ ଆଜି ଏଡିଟ୍ କରମି ଆଉ ଆପଣଙ୍କୁ ଦେଖାମି। ପୁର୍ନା ଭିଡିଓ ଆଏ, ବାକି ମୋର୍ ମନର ବହୁତ કરીબ ଆଏ, କାରଣ ମୋର୍ ରିଲେଟିଭ ମାନେ ସେଥିରେ ଦିଶିଛନ୍, ମୋର୍ ନିଜର ଲୋକ ସେଥିରେ ଦିଶିଛନ୍, ଆଉ ସେମାନେ ଇଣ୍ଟରେଷ୍ଟ ଦେଇକିନା ମୋର୍ ଭିଡିଓକେ ଆଇବାକେ ଚାହିଁଛନ୍ ଆଉ ଆପଣମାନଙ୍କୁ ଭେଟବାକେ ଚାହିଁଛନ୍। ତ ଚାଲୁନ୍, ଆପଣମାନଙ୍କୁ ମୋର୍ ଘରର ଲୋକକୁ ଭେଟାମି। ଆଉ ଆଗକେ ବଢ଼ବାର ଆଗରୁ ମୋର୍ ଭିଡିଓକେ ଲାଇକଟେ କରିଦେବେ, ସବସ୍କ୍ରାଇବ କରିଦେବେ, ଆଉ ସବୁ ଭିଡିଓର ଲେଟେଷ୍ଟ ଅପଡେଟ୍ ପାଇବାର୍ ଲାଗି ଇନ ଅଲରେ କ୍ଲିକ୍ କରିଦେବେ। ଜୁହାର, ସ୍ୱାଗତ କରୁଛେଁ ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ବ୍ଲଗକେ। ଆଉ ଦେଖି ପାରୁଥିବେ, ଗେଟଅପ୍ ପୁରା ଚେଞ୍ଜ, ଆଜି ପୁରା ନୂଆ ବୋହୂ ପାଲଟିଛେଁ। ଆଉ ଏଇଟା ଗୁଟେ ବିହାଘରଟେ ଆମେ ଆସିଛୁ ବରପାଲି, ରାସ୍ତାରେ ଅଛୁ ଅଧା ଦୂରେ। ମୁଇଁ ଷ୍ଟାର୍ଟିଂରୁ ଭିଡିଓ ଷ୍ଟାର୍ଟ କରମି ବୋଲୁଥିଲି, ବଟ୍ ମୋର୍ ଫୋନର କାଣା ଗୁଟେ ପ୍ରୋବ୍ଲେମ୍ ହେଲା, ବିଲକୁଲ ବି ସେଟା ଅନ୍ ନାଇଁ ହଉତେ। ମାନେ ଫୋନ ଅନ୍ ଥିଲା, ବଟ୍ ଟଚ୍ ସ୍କ୍ରିନ୍ଟା କାମ ନାଇଁ ଦଉତେ, ତ ମୁଇଁ ଲକ୍ ଅନ୍ କରି ନାଇଁ ପାରୁଥାଇ। ତ ବରଗଡ଼ ପାଖାପାଖି ସେଟା ଅନଲକ୍ ହେଇଗଲା। ଆଉ ଆମେ ଏଇଟା ପ୍ରାୟ ବରପାଲି ଆଉ 10 କିଲୋମିଟର ଥିବା, ପହଞ୍ଚି ଗଲୁନ। ଆଉ ସକାଲୁ ବାହାରିଥିଲୁ, ବାଟେ ଖାନା ପିନା କଲୁ, ସବୁ କଭର କରବାକେ ଚାହୁଁଥିଲି, ବଟ୍ ନାଇଁ ପାରିଲି। ତ ଇନୁ ଏତ୍କି ଯେତେ ବି କଭର କରମି, ମୁଇଁ ଆପଣମାନଙ୍କୁ ଦେଖଉଛେଁ। ତ ଚାଲୁନ୍, ମୋର୍ ସାଙ୍ଗେ ଆଜି ଟିକେ ବରପାଲି ବୁଲି ବୁଲା କରି ଆସବେ। ଆମେ ଏଇଟା ପହଞ୍ଚି ଗଲୁନ। ଆଉ କାଣା କାଣା ହଉଛେ ଆପଣଙ୍କୁ ମୁଁ ବତଉଛେ। ଚଷମା ନାଇଁ ପିନ୍ଧେ, ଅଡ଼ ଦିଶୁଛି ବହୁତ। ଚାଲ୍। କରୁଛନ୍ ଦେ। ଆମେ ଯାଇଥିଲୁ, ଆଉ ଟିକେ ଯାହା ବି ସୁଟିଂ କରିପାରିଲି ମୁଇଁ ଆପଣଙ୍କୁ ଦେଖେଇଛେଁ, ଆଉ ଖାନା ପିନା ଦେଖାବାକେ ଟ୍ରାଏ କରମି। ଆଉ ଇଆଡ଼େ ପଛାଡ଼େ ଦେଖୁନ୍, ମୋର୍ ଶାଶୁକେ ତ ଚିହ୍ନିଥିବେ, ଗୁଟେ ଗୁଟେ ଭିଡ଼ିଓରେ ବାହାରିଛନ୍। ଆଉ ଆଗାଡ଼େ ଯେନ୍ ବ୍ଲୁ ଶାଢ଼ୀରେ ଅଛନ୍, ହେଟା ହଉଛନ୍ ମୋର୍ ମଝିଆ, ମାନେ ଶାଶୁଙ୍କର ତଳର୍ ଭଉଣୀ, 2 ନମ୍ବର ମାଉସୀ। ଆଉ ତାର୍ ସାଇଡ଼୍ରେ ଯେନ୍ ଅଛନ୍, ପୁରା ହିରୋଇନ୍ ବାଗିର୍ ଯେନ୍ ଦିଶୁଛନ୍, ଏଟା ହଉଛନ୍ ମୋର୍ ସାନ୍ ମାଉସୀ। ଇ ମାଉସୀ ପ୍ରାୟ ମୋର୍ ଦେଢ଼ ଶାଶୁ ମାଙ୍କର ସାଙ୍ଗ ହେବେ, ଆଉ ବଡ଼ ମାଉସୀ ବି ପ୍ରାୟ ଦେଢ଼ ଶାଶୁ ମାଙ୍କର ସାଙ୍ଗର ହେବେ। ମଝିଆ ମାଉସୀ ଆରଟା, ଆଉ ଆରଟା ସାନ୍ ମାଉସୀ। ଆମେ ତାଙ୍କର୍ ଘରକେ ପହେଲା ଗଲୁ, ମଝିଆ ମାଉସୀ ଘରେ। ସେନ ମୁଇଁ ରେଡ଼ି ଫେଡ଼ି ହେଲି, ଡ୍ରେସ୍ ପିନ୍ଧିକି ଆଇଥିଲି, ଶାଢ଼ୀ ପିନ୍ଧଲି, ଆଉ ଇଟା ତାପରେ ଆସୁଛୁ ଆମର୍ ବ୍ରତ ଘର୍। ତ ବାକି ଆଗକେ ଆପଣଙ୍କୁ କଥା ହଉଛେ। ସମ୍ବଲପୁରିଆ ବ୍ଲଗ୍ ଆଉ ସମ୍ବଲପୁରୀ ଟୁକେଲ୍, ସମ୍ବଲପୁରୀ ପାଟ୍ ପିନ୍ଧିକିରି ଆଜି ଟିକେ ସମ୍ବଲପୁରୀ ଶାଢ଼ୀ ଆର୍ ସମ୍ବଲପୁରୀ କପଡ଼ାର ଦେଖା ହେଇଯାଉ। ଇଟା ଅଛେ ମୁଇଁ ବରପାଲିର, କୃଷ୍ଣଚନ୍ଦ୍ର ମେହେର କପଡ଼ା ଦୁକାନ। ଇଟା ଅଛେ ସିନେମା ହଲ୍ ସାଇଡ଼୍ରେ। ଇନକେ ଆମେ ଆଜି ଆସିଛୁ, କିଛିଟା ନେବାର୍ ଥିଲା, ତ ସେଥିର୍ଲାଗି ଆସିଛୁ, ଦେଖସୁଁ। ଆଉ ୟୁଟ୍ୟୁବରେ ବି ମୋର୍ ମାଉସୀ ଶାଶୁ କହିଲେ ତାଙ୍କର୍ ଭିଡ଼ିଓ ମାନେ ଅଛେ, ବହୁତ ଶସ୍ତାରେ ଦଉଛନ୍। ତ ଚାଲୁନ୍, ଆଜି ମୁଇଁ ଆପଣଙ୍କୁ ତାଙ୍କର୍ କଲେକ୍ସନ୍ ଦେଖାମି। ଇଟା ହଉଛେ ସେ ଦୁକାନ, ଆଉ ତାର୍ ଭିତରକେ ଆମେ ହେଦେ ଏଣ୍ଟ୍ରି କରୁଛୁଁ। ଦେଖୁଁ କାଣା କାଣା ନୂଆ କଲେକ୍ସନ୍ ମିଲବା କି କାଣା ଯେ, ଭିତରକେ ଗଲେ ହିଁ ଜନା ପଡ଼ବା। ଠିକ୍ ଠାକ୍ କଲେକ୍ସନ୍ ଥିଲା, ଆଉ ହେନ୍ତେ କିଛି ଅଦେଖାର କଲେକ୍ସନ୍ ନାଇଁ ଥାଇ, ନର୍ମାଲ୍ ହିଁ ଥିଲା ଯେନ୍ତା ଥିସି। ଆଉ ବହୁତ ଭିଡ଼ ଥିଲେ, ସେଥିର୍ଲାଗି ମୁଇଁ ବେଶୀ ଦେଖବାକେ ବି ନାଇଁ ଚାହିଁଲି। ଡ୍ରେସଟା ମତେ ସୁନ୍ଦର ଲାଗଲା ତ ଟିକେ ଦେଖଲି, ବଟ୍ ଇ କମ୍ବିନେସନ୍ ମୋର୍ ନେ ଗୁଟା ଦୁଏ ଅଛେ, ତ ଆଉ ଇ ରେଡ୍ ବ୍ଲାକ୍ ଇଚ୍ଛା ବି ନାଇଁ ହେଲା, ଆଉ ମୁଇଁ ନାଇଁ ବି ଦେଖି, ହେଦେ ଘିନବାର୍ ନାଇଁନ, ସିଧା ବର୍ଥଡେରେ ହିଁ ନୂଆଟା ଗୁଟେ ଘିନମା। ଆଉ ରେଟ୍ ବି ମତେ ବଲାଙ୍ଗୀର ସାଙ୍ଗେ ସମାନ ଲାଗଲା, ତ ହେଥିର୍ ଲାଗି ଯଦି ଟିକେ ଶସ୍ତା ଲାଗିଥିତା, ମେ ବି ଘିନି ଦେଇଥିତି। ତ ଆମକୁ ଆକ୍ଚୁଆଲି ଆମେ ସାର୍ଟ ପିସ୍ ନେବାର୍ ଲାଗି ଆସିଛୁଁ, ଜଣକୁ ଦେବାର୍ ଲାଗି, ତ ସେଟା ଦେଖିଦଉଁ। ଆଉ ସାର୍ଟ ପିସ୍ ମାନଙ୍କର ରେଟ୍ ମତେ ଟିକେ ଶସ୍ତା ଲାଗଲା ବଲାଙ୍ଗୀର ଅପେକ୍ଷା। ଆଉ ମାନେ କମନ୍ ଥିଲା, ହେତେ ଏକ୍ସଟ୍ରା ଅର୍ଡିନାରୀ କିଛି ନାଇଁ ଥାଇ, ବଟ୍ ମତେ ଭଲ୍ ଲାଗଲା, ତ ଗୁଟେ ଆମେ ନେଇ ଆସ୍ଲୁ ସାର୍ଟ ପିସ୍ଟେ। କିଛି ବି ଶସ୍ତା ନାଇଁ, ସବୁ ଏକାଟା। ଉଲ୍ଟା ବଲାଙ୍ଗୀରରେ ମୋର୍ ଯେନ୍ ଦୁକାନ ଅଛେ ରୂପଶ୍ରୀ, ସେନୁ ଆମେ ଘିନସୁଁ, ସେନୁ ବହୁତ ଶସ୍ତା ଦେସନ୍ ସେ ଆଜ୍ଞା। ଆଉ ଆମର ସବୁ ସମ୍ବଲପୁରୀ ହେନୁ ଏକା ଅନା ହେସି ପ୍ରାୟ। ପିସ୍ଟେ ଅର୍ଜେଣ୍ଟ ଘିନବାର୍ ଥିଲା, ତ ସେଟା ଖାଲି ସେନୁ ନେଇଗଲୁ। ଆଉ ଫେର୍ ଇଟା ଚାଲଲୁ ବ୍ରତକେ। ବ୍ରତ ସରଲା ପରେ ଫେର୍ ବରଗଡ଼ ବ୍ୟାକ୍ କରମୁ। ଆଜି ବରଗଡ଼ ରହମୁ ଆଉ କାଲି ସକାଲୁ ଫେର୍ ବେଲପାହାଡ଼ ଲାଗି ଯିମୁ ସୁସ୍ତା ସୁସ୍ତା। ସରିଗଲା ବଡୁ ଘର, ସରିଗଲା ବଡୁ ଘର, ଆଉ ରୋଷେଇଆଣି ବାକି ଅଛେ। ବହୁତ ଗରମ। ଆମେ ହେଥିଲାଗି ତ ନା ଆମେ ପଲେଇ ଆଇଲୁ, ଆମକୁ ଫେର୍ ଯିବାର ଅଛେ କାରଣ। ଆଉ କଣ୍ଟିନ୍ୟୁ କରୁଥାଉନ୍, ବରଗଡ଼ ତକ୍ ଇ ବ୍ଲଗ୍ ମୁଇଁ କଣ୍ଟିନ୍ୟୁ କରମି ଆଜି ରାତି ତକ୍। ଦେଖୁନ୍ କାଣା କାଣା କରୁଛେଁ, କାଣା କାଣା ନାଇଁ ଯେ।